ଆଜି ହଉଛେ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାର 7 ନମ୍ବର ଦିନ। ଆମେ ଇହାଚିନ୍ ରହିଛୁଁ ବରଗଡ଼ ହାଟପଦାର ମୋନା ବନ୍ଧନେ। ଦେଖିପାରୁଥିବେ, ଏଇଟା ସିଧାସଳଖ ଚିତ୍ର ଦେଖାଉଛୁଁ ଯେ ଇନେ ଡଙ୍ଗା ରହିଛେ, ଆଉ କିଛି ସମୟ ପରେ ଏଠାନେ ରାଧାକୃଷ୍ଣ ଆସିକରି ପହଞ୍ଚିବେ ଆଉ ତାଙ୍କର ନାପକେଳି ଆଜି ରହିଛେ, ଯେନ୍ଟା କି ନୌକା ବିହାର କରବେ। ନାଉରିଆ ବି ଅଛନ୍, ଦେଖିପାରୁଥିବେ, ନିଜକୁ ବହୁତ ସୁନ୍ଦର ଭାବେ ସଜ୍ଜିତ କରିଛନ୍। ତାଙ୍କର ପ୍ରତିକ୍ରିୟା ନେମା। ଆଜି ନାପକେଳି ଅଛେ ଆଜ୍ଞା, କେନ୍ତା କାଣା କରାହେସି? ଆଜ୍ଞା, ଆଜି ମହାପ୍ରଭୁ ଆଉଥିବେ, ଆମର ବରଗଡ଼ ଯେତ୍କି ଭକ୍ତ ବନ୍ଧୁ ଅଛନ୍, ଦର୍ଶନ କରବେ। ଆର୍ ସବୁ ବହୁତ ଖୁସିରେ ରହେସନ୍ ସବୁ, ଆମର ବରଗଡ଼ ଯେତ୍କି ବୈଷ୍ଣବ ମାନେ ଯେତ୍କି ଆଇଛନ୍, ଆର୍ ବହୁତ ଭଲ୍ ଲାଗ୍ସି ସାରି। କାହା କାହାକେ ବୁଲାବେ ଆଜି ଡଙ୍ଗାରେ? ରାଧା କୃଷ୍ଣଙ୍କୁ ଡଙ୍ଗାନେ ବସବେ, ଆର୍ ତାଙ୍କ ନାବକେ କରବେ ଆଜ୍ଞା। ନାଉରିଆ? ନାଉରିଆ। କେତେ ବର୍ଷ ଏନ୍ତା କରୁଛନ୍ କି ଏଇଟା ପହେଲା ଟାଇମ୍? ଏଇଟା 30 ବରଷ ଆଡ଼କେ ହେଇଗଲାନ ଆଜ୍ଞା। ଆପଣ ନାଉରିଆ? ନାଉରିଆ ବନବାର। ନିହାତି ଦେଖିପାରୁଥିବେ ବେଣୁ, ଏଇଟା ହଉଛେ ମୋନା ବନ୍ଧ ହାଟପଦାର। ସିଆଡ଼େ କ୍ୟାମେରା ପର୍ସନକୁ କହେମି ଦେଖବାର୍ ଲାଗି ଯେ ନାପକେଳି ଦେଖବାର୍ ଲାଗି, କୃଷ୍ଣ ଆଉ ରାଧାଙ୍କର ଯୁଗଲ ଦର୍ଶନ କରବାର୍ ଲାଗି ବନେ ଭିଡ଼ ଜମିଛେ। ସମସ୍ତେ ଅଛନ୍ ଇନେ, ହଜାର ହଜାର ଦର୍ଶକ ଠୋଲ ହେଇଛନ୍। ପ୍ରତିକ୍ରିୟା ମାନେ ବି ନେମା ଯେ କେନ୍ତା ଲାଗୁଛେ, କେନୁ କେନୁ ଆସିଛନ୍, ସିଧାସଳଖ ଭାବେ ପ୍ରତିକ୍ରିୟା ନେମା। ଆଜ୍ଞା, କେନୁ ଆସିଥିଲେ? ହାଟପଦା। ଆଜି ନାବକେଳି ଦେଖିବେ, ଯୁଗଲ ଦର୍ଶନ କରବେ, କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ। ଦେଖବାର୍ ଲାଗି ପବ୍ଲିକ ବି ବହୁତ ଭିଡ଼ ଭାଡ଼ ହେଉଛନ୍। ଲୋକ୍ ଦେଖବାର୍ ଲାଗି ମଜା ଲାଗୁଛେ। ଆଉ ବହୁତ ବଢ଼ିଆ ନାପକେଲି ବି ହେସି। ଆଉ ବହୁତ ଆନନ୍ଦ ଉତ୍ସାହ ହେଇକରି ଦେଖବାର୍ ଲାଗି ଚାହୁଁଛନ୍ ପବ୍ଲିକ। ଦେଖୁନ୍ ବେଣୁ, ଯଦି କହେମା ଦିନକୁ ଦିନ, ଯଦି କହେମା ଏଛେନ୍ 7 ନମ୍ବର ଦିନ ହେଇଗଲାନ, ଦିନୁ ଦିନକେ ଭିଡ଼ ବଢ଼ତେ ଯାଉଛେ। ଏଛେନ୍ ଦେଖିପାରୁଥିବେ କେନ୍ତା ମହିଳା ମାନେ ଏଠାନେ ରହିଛନ୍, ଲୋକ୍ ମାନେ ରହିଛନ୍, ଛୁଆ ମାନେ ବି ରହିଛନ୍, ଯେନ୍ ମାନେ କି ନାପକେଳି ଦେଖବାର୍ ଲାଗି ଆଇଛନ୍। ଆଉ କିଛି ସମୟ ପରେ ଏଠାନେ ନାପକେଳି ମୂଲ ହେବା, ତାର ସାଙ୍ଗେ ସମସ୍ତେ ରାଧାକୃଷ୍ଣ ଯୁଗଲ ମୂର୍ତ୍ତି ଦର୍ଶନ କରବାର୍ ଲାଗି ନେ ଅଟକି କରି ବସିଛନ୍। ପ୍ରତିକ୍ରିୟା ବି ନେମା ଯେ କେତେ ଉତ୍ସାହ ଉସ୍ନାକି ରହିଛେ ଲୋକଙ୍କର ମନେ। ନାପକେଳି ଦେଖି ଆସିଛନ୍? ଆସିଛୁଁ। କେନୁ ଆସିଛନ୍? ଡୁଙ୍ଗରି, ସରସରା ଡୁଙ୍ଗରି ଟାନୁ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଆଜି ରାଧାକୃଷ୍ଣଙ୍କୁ ଯୁଗଲ ଦର୍ଶନ କରବେ। କର୍ମା, ଭଲ୍ ଲାଗୁଛେ। ମାଉସୀ, ତୁମେ କେନୁ ଆଇଛ ଗୋ? ଇ ପଞ୍ଚାୟତ କଲି। କାଣା ଦେଖି ଆଇଛେ ଆଜି ନାପକେଳି? ହଁ। ନିହାତି ଦେଖିପାରୁଥିଲେ ସମସ୍ତେ ବନେ ଉତ୍ସାହିତ ଅଛନ୍। ଆଉ କିଛି ପ୍ରତିକ୍ରିୟା ନେମା। ମଉସା, ଆଜି ରାଧାକୃଷ୍ଣଙ୍କୁ ସାଙ୍ଗେ ଦେଖିବେ? ହଁ, ଦେଖମା। ଦେଖମା ଯେ, ଭଲ ଲାଗ୍ବା ଦେଖିଲେ। ବରଗଡ଼ ଧନୁଯାତ୍ରା ପହିଲା ଦେଖୁଛନ୍ କି ଆଗରୁ ଦେଖି? ଆଗରୁ ଦେଖ ତ ଅଛୁ। ଆଉ କଣ? ନିହାତି ଦେଖିପାରୁଥିଲେ ବେଣୁ ପ୍ରତିକ୍ରିୟା ନଉଥିଲା, ସମସ୍ତେ ବନେ ଉତ୍ସାହ ଉସ୍ନାକିରେ ଅଛନ୍, କାଏଁ ଯେ କି ଶ୍ରୀକୃଷ୍ଣଙ୍କର ବାଲ୍ୟ ଲୀଳା ଦେଖିଲେ, କଂସଙ୍କର ରାଜୁତି ବି ଦେଖୁଛନ୍, ହେଲେ ଆଜି ରାଧାକୃଷ୍ଣଙ୍କୁ ପହିଲା ଥର ଲାଗି ଯୁଗଲ ଦର୍ଶନ କରବେ ଲୁକେ, ସେଥିଲାଗି ଉତ୍ସାହ ଉସ୍ନାକି ଭରି ରହିଛେ। ଆଉ ଦେଖିପାରୁଥିବେ ଇଆଡ଼ର ଦୃଶ୍ୟ ଦେଖାମୁ ଯେ ଛୁଆନୁ ବଡ଼ ସମସ୍ତେ ଇନେ ହଜାର ହଜାର ଲୋକ ଆସିକରି ଏଠାନେ ଉପସ୍ଥିତ ଅଛନ୍। କିଛି ସମୟ ଉତାରୁ ରାଧାକୃଷ୍ଣ ଏଠାନକେ ଆଇବେ, ନାଉରିଆ ତ ଏଠାନେ ହିଁ ଉପସ୍ଥିତ ଅଛନ୍। ଏଟା ହଉଛେ ଆଜି 7 ନମ୍ବର ଦିନ। ସିଆଡ଼େ ଯଦି କହେମା କଂସ ମଥୁରା ନଗରୀ ପରିକ୍ରମା କରୁଛନ୍, ସବୁଦିନେ କାହାକେ ଦଣ୍ଡ ଦଉଛନ୍, ତ କେତେବେଲେ ଯେନ୍ ସରକାରୀ ବାବୁ ମାନେ ରହିଛନ୍ ତାଙ୍କର କାର୍ଯ୍ୟକଳାପକେ ନେଇକରି ତାଙ୍କର ମତାମତ ରଖୁଛନ୍। କଂସଙ୍କର ରାଜତ୍ୱ ଏନ୍ତା ଚାଲିଥିବା, ହେଲେ ରାଧାକୃଷ୍ଣଙ୍କର ଯେନ୍ ନାବକେଳି କଥା କହୁନ୍ କି କାଲି ଯେନ୍ତା ଦେଖୁଥିଲୁ ବସ୍ତ୍ରହରଣ ଥିଲା, ଆର ଦିନ ଯେନ୍ତା ଦେଖୁଥିଲୁ କାଳିୟ ଦଳନ ଥିଲା, ଇ ସବୁର ଭରପୁର ମଜା ଉଠାଉଛନ୍ ଲୁକେ, ଯେହେତୁ 2 ବର୍ଷ ପରେ ଧନୁଯାତ୍ରା ଦେଖବାର୍ ଲାଗି ମିଲୁଛେ। ଆଉ ଯେନ୍ ଯାତ୍ରା କମିଟି ମାନେ ବି ରହିଛନ୍, ସେମାନେ କେନ୍ତା କରି ଭଲ୍ ହେଇପାରବା ଯାତ୍ରା, ସେ ଦିଗେ ପୁରାପୁରି ଧ୍ୟାନ ଦଉଛନ୍। ଆଉ ନିହାତି ଭାବେ ଯଦି କହେମା ଆଉ କିଛି ସମୟ ଉତାରୁ ଇନକେ ରାଧାକୃଷ୍ଣ ବି ପହଞ୍ଚିଯିବେ ଆଉ ଯାତ୍ରାର ମାହୋଲ ଫିର୍ ଥରେ ରଙ୍ଗାରଙ୍ଗ କାର୍ଯ୍ୟକ୍ରମ ଫିର୍ ଘାଏ ହେବା ବେଣୁ। ହଁ, ଶୁଭଶ୍ରୀ, ଯେନ୍ ଦୃଶ୍ୟ ଦେଖୁଛନ୍ କି ଯେନ୍ତା ଆଏଜ୍ ଯୁଗଲ ମୂର୍ତ୍ତିର ଦର୍ଶନ କରବେ ଲୁକେ, ତେବେ ଅଲଗା ଆଡ଼େ ଯେନ୍ କଂସଙ୍କର ଭିନ୍ ଭିନ୍ କାର୍ଯ୍ୟକ୍ରମ ରହୁଛେ, ଭିନ୍ ଭିନ୍ ସମୟରେ ସେ ବୁଲୁଛନ୍, ତେବେ ଆଜି କଂସଙ୍କର ଆଡ଼ୁ କାଣା ରହିଛେ ସବୁ କାର୍ଯ୍ୟକ୍ରମ? ଦେଖୁନ୍ ବେଣୁ, ଯଦି କହେମା ଆଜି କଂସ ନଗର ପରିକ୍ରମା କରୁଛନ୍, ଆଉ ଯଦି କହେମା ସବୁଦିନ ଡେଲି ରାତିରେ ରଙ୍ଗମହଲ କଥା କହୁନ୍ କି ରାଜ ଦରବାର କଥା କହୁନ୍ କି ନନ୍ଦ ଦରବାର କଥା କହୁନ୍, ସବୁନେ ରଙ୍ଗାରଙ୍ଗ କାର୍ଯ୍ୟକ୍ରମ ହଉଛେ। ଆଉ ଲୋକଙ୍କୁ ଆପଣ ଦେଖିପାରୁଥିବେ ଯେ କେତେ ମାତ୍ରାରେ ଲୋକମାନେ ଆସୁଛନ୍। ଖାଲି ଇ ଜାଗାନେ ନାଇଁ, ସେ ରଙ୍ଗମହଲରେ ବି ଯଦି ଦେଖମା ବେଲେ ସମାନ ଚିତ୍ର, ରାଜମହଲର କଥା ଯଦି କହେମା ବେଲେ ବି ସେନେ ବି ସମାନ ଚିତ୍ର। ହଜାର ହଜାର ଲୋକ ଇଠାନେ ଡେଲି ବେଲ୍ ବୁଡ଼ଲେ କି ଇଠାନେ ଆସିକରି ଏକତ୍ରିତ ହଉଛନ୍। ମୀନା ବଜାରକେ ଲୁକେ ଯାଉଛନ୍, ସବୁ ଜିନିଷର ଭରପୁର ମଜା ଉଠଉଛନ୍। ଆଉ ଯଦି କହେମା ଖାଲି ବରଗଡ଼ ନୁହେଁ, ସେ ବାହାରର ରାଜ୍‌ନୁ, ବାହାରର ଜିଲ୍ଲାନୁ, ଏନ୍ତା କି ଓଡ଼ିଶା ବାହାରୁ ବି ଲୋକମାନେ ଆସୁଛନ୍ ଇ ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା ଦେଖବାର୍ ଲାଗି। ଆଉ କିଛି ପ୍ରତିକ୍ରିୟା ନେମା ଯେ କେନୁ ଆସିଛନ୍ ମାଉସୀ ମାନେ ଆଉ କେନ୍ତା ଲାଗୁଛେ। ଆଜ୍ଞା, କେନୁ ଆସିଛନ୍? ନାଗାନପାଲି। ଆଜି ଦେଖିବେ ରାଧାକୃଷ୍ଣଙ୍କର ନାବକେଳି ଦେଖିବେ, କଂସଙ୍କୁ ଭେଟଲେ ନ କି ନି? ନାଇଁ, ନାଇଁ, ନୁହେଁ ଭେଟୁ। ଆଜି ପହଲା ଦିନ ଆସିଛନ୍? ହଁ। କେନ୍ତା ଲାଗୁଛେ ମାଉସୀ, କେନ୍ତା ଲାଗୁଛେ? ଭଲ ଲାଗୁଛେ। ଆଜି ରାଧାକୃଷ୍ଣ ନାବକେଳି ଦେଖିବେ? ଦେଖିମା। ଭଲ ଲାଗୁଛେ। ନିହାତି ଦେଖିପାରୁଥିଲେ ସମସ୍ତେ ବେଶ ଉତ୍ସାହିତ ଅଛନ୍। ଆଉ କିଛି ପ୍ରତିକ୍ରିୟା ନେମା, ଛୁଆମାନେ ବି ରହିଛନ୍, ଦେଖିପାରୁଥିବେ ଛୋଟ ଛୋଟ ଛୁଆ ଅଛନ୍, ତାଙ୍କର ପ୍ରତିକ୍ରିୟା ନେମା ଯେ ସେମାନଙ୍କୁ କେନ୍ତା ଲାଗୁଛେ। ବଡ଼ମାନେ ତ ଆସୁଛନ୍, ଦେଖୁଛନ୍, ଜାନୁଛନ୍ ଯେ ଏନ୍ତା କରି ଭଗବାନଙ୍କର ଲୀଳା ଖେଲା ହେଇଥିଲା, ହେଲେ ସାନ ସାନ ଛୁଆମାନେ କେନ୍ତା ଦେଖୁଛନ୍, କେତେ ଖୁଶ ଅଛନ୍, ତାଙ୍କର ପ୍ରତିକ୍ରିୟା ନେମା। ବାବୁ, କାଣା? ନାବକେଳି। ନାବକେଳି କାଣା, କେନ୍ତା ହେସି ମହାପ୍ରଭୁ? ଆମର୍ ନାବକେଳି ଦିନ ଭଗବାନ କୃଷ୍ଣ ଭଗବାନ ଆଏସନ୍, ଆଉ ନାବକେଳି ମାନେ ଗୋଲ ହେଇକି ବୁଲସନ୍, ଆମକୁ ଭଲ୍ ଲାଗ୍ସି ଏଟା ଦେଖବାର୍। ନିହାତି ଦେଖିପାରୁଥିବେ ବେଣୁ, ଇଟା ହଉଛେ ବରଗଡ଼ର ଯେନ୍ ସାନ ସାନ ଛୁଆମାନେ ବି ଜାନିଛନ୍, କାଏଁ ଯେ କି ଇ ମାଟି ନେ ସବୁବେଲେ ଧନୁଯାତ୍ରା ହେଇଥିସି, ହେଲେ କରୋନା ଲାଗି 2 ବର୍ଷ ଖାଲି ଗେପ୍ ରହିଯାଇଥିଲା। ହେଥିଲାଗି ଛୋଟ ନୁ ବଡ଼ ସମସ୍ତେ ଜାନିଛନ୍ ଭଗବାନଙ୍କର ଲୀଳା ଖେଲା କେନ୍ତା କାଣା ହେସି। ଆଉ ଇନର ଯଦି ପରିବେଶ କଥା କହେମା, ଗୋପପୁର ଆମେ ବି ଯାଇଥିଲୁ, ସେନ୍ତା ପ୍ରାକୃତିକ ଦୃଶ୍ୟ ଯେନ୍ତା ପୁରାଣରେ ବର୍ଣ୍ଣିତ ହେଇଥିସି ଯେ କୃଷ୍ଣ ମହାପୁରୁ କେନ୍ତା ଛୋଟ ନୁ ବଡ଼ ହେଇଥିସନ୍, କେନ୍ତା ତାଙ୍କର ବାଲ୍ୟ ଲୀଳା ମାନେ ଥିସି, ସେ ସବୁ ଦୃଶ୍ୟ ସିଧାସଳଖ ଭାବେ ଆଖିନେ ଦେଖବାର୍ ଲାଗି ମିଲୁଛେ।